ଆମର ଯେନ୍ ଅନଲାଇନ୍ ଗେମ୍ସ ମାନଙ୍କର ଉପରେ ଯେନ୍ ଭିଡ଼ିଓ ଥିଲା, ସେ ଭିଡ଼ିଓର ପାର୍ଟ 2 ଏଇଟା। ପାର୍ଟ 1 ଭିଡ଼ିଓ ବନି ସାରିଛେ, ଯଦି ନାଇଁ ଦେଖାର ବୋଇଲେ I ବଟନରେ ଲିଙ୍କ୍ ଥିବା, କ୍ଲିକ୍ କରିକି ଦେଖିଦେବ। ତ ଆମେ ପାର୍ଟ 1 ଭିଡ଼ିଓରେ ଆମେ ଦେଖିଥିନା, ପାର୍ଟ 1 ଭିଡ଼ିଓରେ ଆମେ ଜାନିଥିନା ଯେ ଇ ଯେନ୍ ପବଜି, ଫ୍ରି ଫାୟାର ଗେମ୍ସ ମାନେ ଅଛେ, ଇ ଗେମ୍ସ କିଏ ତିଆରି କରିଛେ, କେନ୍ତା କରି ତିଆରି କରିଛେ, କାଣା ଦେଖିକରି ତିଆରି କରାହେଇଛେ, ଆଉ ଜାନିଥିନା ଯେ ଇ games PUBG, free fire games ମାନେ ପଇସା କେନ୍ତା କରି କମାସନ୍। ତ ଏଇଟା ସେଥିର୍ ପାର୍ଟ 2ର ଭିଡ଼ିଓ ଏ। ଇ ଭିଡ଼ିଓରେ ଆମେ ଜାନମା କି ଯେନ୍ ଫ୍ରି ଫାୟାର, ପବଜି ଗେମ୍ସ ମାନେ ଅଛେ, ସେଟା ଖେଲିକରି ଜଣଙ୍କର କାଣା ଲାଭ ହଉଛେ ଆଉ ଜଣଙ୍କର କାଣା କ୍ଷତି ହଉଛେ। ତାପରେ ଆମେ ଫେର୍ ଆମେ ଜାନମା ଯେ ଯେନ୍ ପ୍ଲେୟର୍ସ ମାନେ ଅଛନ୍, ଯେ ଗେମର୍ସ ମାନେ ଅଛନ୍, ସେମାନେ ପଇସା କେନ୍ତା କରି କମଉଛନ୍। ବହୁତ ଲୋକ୍ ପଇସା କମଉଛନ୍ ଏଥିରୁ ଆକ୍ଚୁଆଲି। ଫ୍ରି ଫାୟାର, ପବଜି ଖେଲିକରି ଟାଇମ୍ ୱେଷ୍ଟ କରି କରି ବି ସେମାନେ ତାର ଟାଇମ୍ ଆକ୍ଚୁଆଲି ଇନଭେଷ୍ଟ କରୁଛନ୍ ଆଉ ଏଥିରୁ ପଇସା କମଉଛନ୍। ତ ହେଟା ବି ଆମେ ଜାନମା ଯେ ସେମାନେ କାଣା କରି କରି ଏଥିରୁ ପଇସା କମଉଛନ୍। ତ ଚାଲୁନ୍। ତ ଯଦି ଏବେର କଥା କହେମା, ତ ଏବେ ପାଖାପାଖି 3 କରୋଡ଼ ଲୋକ୍ ଆମର ଇଣ୍ଡିଆରେ ଖାଲି ଫ୍ରି ଫାୟାର ଖେଲୁଛନ୍, ଆଉ ପାଖାପାଖି 3 କରୋଡ଼ 40 ଲାଖ ଲୋକ୍ ପବଜି ଖେଲୁଛନ୍, ବୋଇଲେ BGMI ଖେଲୁଛନ୍ ଆମର ଇଣ୍ଡିଆରେ ଖାଲି। ତ କହେମା ବୋଇଲେ ପାଖାପାଖି 6 କରୋଡ଼ 40 ଲାଖ ଲୋକ୍ ପବଜି କି ଫ୍ରି ଫାୟାର, ଦୁଇଟା ଗେମ୍ ଭିତରୁ ଯେନ୍ଟା ହେଲେ ଖେଲୁଛନ୍। ଆମର ଦେଶର ପପୁଲେସନ୍ ହଉଛେ 130 କରୋଡ଼, ଆଉ ସେ ଭିତରୁ ପାଖାପାଖି 6 କରୋଡ଼ 40 ଲାଖ ଲୋକ୍ ଇ ଦୁଇ ଭିତରୁ ଯେନ୍ ଗେମ୍ ହେଲେ ଖେଲୁଛନ୍, ବୋଇଲେ ଅନଲାଇନ୍ ଗେମ୍ସରେ ଲାଗିଛନ୍ 6 କରୋଡ଼ ଲୋକ୍। ତ ଇ BGMI ବୋଇଲେ ପବଜି, ଫ୍ରି ଫାୟାର ଖେଲିକରି ପହଲା ପ୍ରୋବ୍ଲେମ୍ ତ ଇଟା ଆଏସି ଯେ ଇଟା ଆଦତ ହେଇଯାଏସି। ପହଲା ପହଲା ତ ମଜାରେ ଖେଲି ଦେସନ୍ ସବେ, ସାଙ୍ଗମାନକେ ଦେଖିକରି କି ଆଉ କାହାକେ ଦେଖିକରି ମଜାରେ ଖେଲି ଦେସନ୍। ତାପରେ କେତେ ଦିନ ଗଲା ପରେ କଣ୍ଟିନ୍ୟୁ ଖେଲଲା ପରେ ଇଥିର୍ ଆଦତ ହେଇଯାଏସି। ଇ ଗେମ୍ସ ମାନେ ଏନ୍ତା ସେ ବନା ହେଇଛେ ଯେ କେତେ ଦିନ ଖେଲଲା ପରେ ଇଥିର୍ ଆଦତ ହେଇଯିବା, ବୋଇଲେ ଭୁଲି ନାଇଁ ହୁଏ। କେତେ ଦିନ ନାଇଁ ଖେଲଲେ କି ଦିନେ ଦୁଇ ଦିନ ନାଇଁ ଖେଲଲେ ବି ସେ ଗେମ୍ସ ଖେଲବାର୍ ଲାଗି ମନ୍ ଲାଗ୍ବା, ନାହେଲେ ବାକି ଜିନିଷ୍ ମନ୍ ନାଇଁ ଲାଗୁଥାଏ। ବୋଇଲେ ରିଏଲ୍ ୱାର୍ଲଡ ଯେନ୍ ଆମର ସାଧା ଦୁନିଆ ଅଛେ, ଏଇ ଦୁନିଆକେ କିଛି ମନ୍ ନାଇଁ ଲାଗେ। ସେ ଫ୍ରି ଫାୟାର, ପବଜି ଗେମ୍ ଉପରେ ଫେର୍ କି ଧ୍ୟାନ ଯାଉଥିବ। ତ ପହଲା ପ୍ରୋବ୍ଲେମ୍ ତ ଜଣେ ଇଟା ହେସି ଯେ ଗେମ୍ସ ଖେଲସି, ରେଗୁଲାର ଗେମ୍ସ ଖେଲସି, ଏଥିରେ ଆଦତ ହେଇଯାଏସି। ଚାହିଁ କରି ବି ବହୁତ ତରସ ରେଖା ଏଟା ଛାଡ଼ି ପାରସି। ତାପରେ ସେ ସେକେଣ୍ଡ ପ୍ରୋବ୍ଲେମ୍ ଇଟା ହେସି ଯେ ଯେତେ ବି ବ୍ୟାଟେଲ୍ ରୟାଲ୍ ଗେମ୍ ମାନେ ଅଛେ, ଏସବୁ ମାରବାରଟା ମରବାର ଉପରେ ଥିସି। ସେ ଜଣେ କହୁଥିବା କି ମୁଇଁ ଆଜି 10ଟା କିଲ୍ କନି, ଆଜିକା ମୁଇଁ 50ଟା କିଲ୍ କନି। ବୋଇଲେ ଜଣେକେ ଯଦି ଇ ଗେମ୍ରେ ଆମକେ ଜିତବାର ଅଛେ, ତ ଆମେ ଜଣେକେ ମାରି କରି ଜିତବାକେ ପଡ଼ବା। ଯଦି ଆମେ ସେଟାକେ ନାଇଁ ମାରନୁ ବୋଇଲେ ନାଇଁ ଜିତୁ। ତ ଇ ଗେମ୍ ମାନେ ବାର ବାର ଖେଲବାରୁ କାଣା ହେସି କି ଜଣେକର୍ ଲାଗି, ଯିଏ ଇ ଗେମ୍ ଖେଲସି, ସେ ତାର୍ ଲାଗି ଜଣେକେ ମାରବାରଟା ମରବାରଟା ଛୋଟ୍ କଥା ହେବାର୍ ଲାଗି ଯାଉଥିସି। ଜଣେକେ ସେ ସବୁବେଲେ ସେ ଗେମ୍ରେ ଖେଲୁଛେ, ମୁଇଁ ଏଟାକେ ମାରନି, ସେଟାକେ ମାରନି, ମୁଇଁ ଏଟାକେ କିଲ୍ କରନି, ମୁଇଁ ଏଟାକେ ହେଡ଼ସଟ୍ ମାରନି। ତ ଇ କଥା ମାନେ ଶୁନି ଶୁନି, କଥା ମାନେ କହି କହି ଜଣେକେ ମାରବାରଟା ମରବାରଟା ସେଟାକେ ବହୁତ ସହଜ କଥା ହେବାର୍ ଲାଗି ଯାଉଥିସି, ବହୁତ ବଡ଼ କଥା ନାଇଁ ଲାଗେ ମାରବାରଟା ମରବାରଟା। ତ ସେଥିର୍ ଲାଗି ଏଖା ସେମାନଙ୍କର ମନ୍ ଭିତରୁ ଦୟା ବୋଲିକରି ଜିନିଷଟା ହଟି ଯାଇଥିସି, ଜଣେକେ ମାରବାରଟା ମରବାରଟା ଶୁନି ଶୁନି ଏଖା। ତ ସେଥିର୍ ଲାଗି ଏଖା ଯେନ୍ ମାନେ ବି ଇ ଗେମ୍ସ ଖେଲସନ୍, ଇ ଗେମ୍ସ ମାନେ ଖେଲସନ୍, ଇ ମରା କଟା ମରା ଗେମ୍ ମାନେ ଖେଲସନ୍, ସେମାନଙ୍କର ଲାଗି ମରବାରଟା ବୋଇଲେ ସେମାନେ ସୁସାଇଡ୍ କରବାରଟା, ଆର୍ ଜଣେକେ କିଛି ହାର୍ମ କରବାରଟା, ଆର୍ ଜଣେକେ କିଛି ମାରବାରଟା, ସେମାନଙ୍କର ଲାଗି ସହଜ କଥା ହେବାର୍ ଲାଗି ଯାଉଥିସି। ସେଥିର୍ ଲାଗି ଏଖା ବହୁତଟେ ପିଲା ଗେମ୍ସ ଖେଲିକରି ସେମାନଙ୍କର ମାଇଣ୍ଡ ସେଟ୍ ଏନ୍ତା ହେଇଥିସି ଯେ ସେମାନେ ସୁସାଇଡ୍ କରି ପକାସନ୍। ସୁସାଇଡ୍ କରବାରଟା ବି ସେମାନକେ ଛୋଟ୍ କଥା ହେବାର୍ ଲାଗି ଯାଉଥିସି। ତ ସେକେଣ୍ଡ ପ୍ରୋବ୍ଲେମ୍ ଇଟା ଥିସି ଯେ ଇ ଗେମ୍ସ ମାନେ ଖେଲବାରୁ ଜଣଙ୍କର ମନ୍ ଭିତରେ ଦୟା ହଟି ଯାଇଥିସି। ତାର୍ କିଛି ଆହା ବୋଲିକରି ନାଇଁ ଥାନା ତାର୍ ମନ୍ ଭିତରେ, ମାରବାରଟା ମରବାରଟା ଶୁନି ଶୁନି ସବୁବେଲେ। 3 ନମ୍ବର ପ୍ରୋବ୍ଲେମ୍ ଇଟା ହେସି ଯେ ଇ ଗେମ୍ସ ମାନେ ଆମର୍ ଧ୍ୟାନ ଦେବାର କ୍ଷମତା, ବୋଇଲେ ଆମର୍ ଗୁଟେ ଜିନିଷରେ ଆଟେନସନ୍ ଦେବାର କ୍ଷମତାକେ ମାରି ଦେସି। କାହେଁସି କି ଯେତେବେଲେ ଦେଖିଥିବେ ଯେନ୍ ମାନେ ବି ଗେମ୍ସ ଖେଲସନ୍, ସେମାନେ ପୁରା ସବୁବେଲେ ହରକତରେ ଥିସନ୍, ଏ ଏମୋ ଦେ, ଇଟାକେ ମାର୍, ସେଟାକେ ମାର୍, ପୁରା ସବୁବେଲେ ସ୍ପିଡ଼ରେ କଥା କହୁଥିସନ୍, ସବୁରେ ସ୍ପିଡ଼ରେ ଥିସି। ତ ଇ ଗେମ୍ ଖେଲି ଖେଲି ଏମାନଙ୍କର ଏନ୍ତା ଅଭ୍ୟାସ ହେଇଯାଇଥିସି ଯେ ଏମାନେ ଗୁଟେ ଜିନିଷ ଉପରେ ଧ୍ୟାନ ଦେଇ ନି ପାରନ୍। ଗୁଟେ କାମ୍ ସେତେବେଲେ ହେଇପାରସି ଯେତେବେଲେ ଆମେ ସେ କାମ୍ ଉପରେ ଧ୍ୟାନ ଦେମା। ତ ଏମାନଙ୍କର ସବୁଠୁ ବଡ଼ ପ୍ରୋବ୍ଲେମ୍ କାଣା ହେଇଯାଏସି କି ଏମାନେ ଗୁଟେ ଜିନିଷ ଉପରେ ତାର ଆଟେନସନ୍ ନାଇଁ ରୁହେ ନା। ଯେତେବେଲେ ମୋବାଇଲରେ କାଣା କରୁଥିବେ ବୋଇଲେ ଇ ଆପ୍ ଖୁଲିଦେବେ, ଇ ଆପ୍ରେ କାଣା କରୁଛେଁ, ଫିର୍ ଆଉ ଗୁଟେ ଆପ୍ ଖୁଲିଦେବେ। ତ ଯେନ୍ ବି ଗେମର୍ସ ମାନେ ଥିସନ୍, ସେମାନେ ପାଠ୍ କେବେ ପଢ଼ି ନି ପାରନ୍। ବୋଇଲେ ଯେନ୍ତା କି ପାଠ୍ ପଢ଼ବାର୍ ଲାଗି, ଗୁଟେ ଜିନିଷଟେ ଜାନବାର୍ ଲାଗି, ଗୁଟେ ଜିନିଷଟେ ଶିଖବାର୍ ଲାଗି ଆମକେ ସେ ଜିନିଷ ଉପରେ ପହଲା ଧ୍ୟାନ ଦେବାକେ ପଡ଼୍ସି। ତ ଯେନ୍ ଗେମର୍ସ ମାନେ ଥିସନ୍, ସେମାନଙ୍କର ଆଦତ ଏଖାନ୍ ଏନ୍ତା ହେଇଯାଇଥିସି ଗେମ୍ସ ଖେଲି ଖେଲି ଯେ ସବୁବେଲେ ଇଆଡ଼େ ଇଆଡ଼େ ଯିବାରଟା, ଇଆଡ଼େ ଇଆଡ଼େ ଯିବାରଟା, ନିଜର ଆଟେନସନ୍କେ ସବୁବେଲେ ଭାଙ୍ଗବାରଟା ଏମାନଙ୍କର ଆଦତ ହେଇଯାଇଥିସି। ତ ଏମାନେ ଯେତେବେଲେ ପାଠ୍ ପଢ଼ବାର୍ ଲାଗି ବସବେ, ତ ସେ ବେଲେ ପଢ଼ି ନି ପାରନ୍ ସେମାନେ, ସେମାନେ ଏଇଟା ବୋରିଂ କାମ ମାନେ ଲାଗ୍ବା। ସେ ଗେମ୍ସ ଆଡ଼େ ମନ୍ ଯିବା ସବୁବେଲେ। ପାଠ୍ ପଢ଼ବାଟା ଗୁଟେ ବୋରିଂ କାମ ବାଗିର୍ ଲାଗ୍ବା ସେମାନକେ, ଯେନ୍ ମାନେ ଗେମର୍ସ ମାନେ ଥିସନ୍। ତ 3 ନମ୍ବର ପ୍ରୋବ୍ଲେମ୍ ଇଟା ହେସି ସେମାନକେ ଯେ ସେମାନଙ୍କର ଆଟେନସନ୍, ସେମାନଙ୍କର ଯେନ୍ ଧ୍ୟାନ ଦେବାର କ୍ଷମତା ସେଟା ଏଖାନ୍ ନାଇଁ ଥାଏ। ସେମାନେ ଗୁଟେ ଜିନିଷ ଉପରେ ଧ୍ୟାନ ନାଇଁ ଦେଇ ପାରସନ୍। କିଛି ଗୁଟେ କରୁଥିବେ, ଅଧା ଛାଡ଼ିଦେବେ, ଆଉ ଗୁଟେ ନିକେ ଯିବେ, ଆଉ ଗୁଟେ କିଛି କରୁଥିବେ, ଅଧା ଛାଡ଼ିଦେବେ, ଆଉ ଗୁଟେ ନିକେ ଯିବେ। ତ 3 ନମ୍ବର ପ୍ରୋବ୍ଲେମ୍ ଇଟା ହେସି ଯେ ସେମାନେ ଧ୍ୟାନ ଦେବାର କ୍ଷମତା ଏଖା ଏମାନଙ୍କର ସରି ଯାଇଥିସି ସେ ବେଲେ। 4 ନମ୍ବର ପ୍ରୋବ୍ଲେମ୍ ସେମାନଙ୍କର ହେସି, ସେମାନଙ୍କର ଟାଇମ୍ ବହୁତ ୱେଷ୍ଟ ହେସି। ଯେତେବେଲେ ଗେମ୍ସ ଖେଲସନ୍ ଜଣେ, କି ଫ୍ରି ଫାୟାର କି ଅନଲାଇନ୍ ଫ୍ରି ଫାୟାର ଗେମ୍ କି PUBG game, PUBG, free fire କି BGMI game ଯେଉଁମାନେ ଖେଲସନ୍, ସେମାନେ ଗେମ୍ରେ ଏତେ ମାତି ଯାଇଥିସନ୍ ଯେ ସେମାନଙ୍କର ଟାଇମ୍ ଉପରେ କିଛି ଧ୍ୟାନ ନାଇଁ ଥାଏ। ବୋଇଲେ ଯେତେବେଲେ ଜଣେ କନୁ ହାରିଗଲେ, ତ ତାପରେ ଆଉ ଟିକେ ରିସ୍ମି ହେଇକରି ସେ ଗେମ୍କେ ଖେଲବେ, ଆଗ୍ରେସିଭ୍ ହେଇଯିବେ, ରିସ୍ମି ହେଇଯିବେ, ସେ ଗେମ୍ ଆଉ ଥରେ ଖେଲବେ, ସେଟାକେ ହରାମି ବୋଲବେ। ତ ଫେର୍ ଥରେ ହାରିଗଲେ ଫେର୍ ଆର୍ ଥରେ ଖେଲ୍ମି ବୋଲବେ। ଏନ୍ତା ଏନ୍ତା କରି କରି ସେମାନେ ଜାନି ଏଖା ନାଇଁ ପାରୁଛନ୍ ଯେ ମୋର୍ ଟାଇମ୍ ୱେଷ୍ଟ ହଉଛେ ବୋଲିକରି। ସେମାନଙ୍କର ଟାଇମ୍ ଏନ୍ତା ହିସାବେ ୱେଷ୍ଟ ହଉଥିସି। ସେମାନେ ଖାଲି ସେ ଗେମ୍ରେ ତାଲ୍ରେ ଏଖା ଚାଲି ଯାଉଥିସନ୍, ବୋଲେ ସେ ଗେମ୍ ଯେନ୍ତା ହିସାବେ କହୁଥିବା ସେ ଗେମ୍ ଏଖା ଇମାନକେ ଚଲଉଥିସି। ହଁ, ସେ ବେଲେ ଏନ୍ତା ହଉଥିସି ଯେ ସେ ଗେମ୍ ଇମାନକେ ଚଲଉଥିସି, ଇମାନେ ସେ ଗେମ୍କେ ଚଲଉନି ଥାନ୍। ଆଉ ଇ ଗେମ୍ସ ମାନକେ ଏନ୍ତା ହିସାବେ ଡିଜାଇନ୍ କରାହେଇଛେ, ଅନଲାଇନ୍ ଗେମ୍ସ ମାନେ ଯେନ୍ ଅଛେ ଫ୍ରି ଫାୟାର୍, ପବଜି, ବୋଲେ BGMI games ମାନକେ ଏନ୍ତା ହିସାବେ ଡିଜାଇନ୍ କରାହେଇଛେ, ଜଣେ ଯେତେବେଲେ ଗେମ୍ ଖେଲବା ତ ସେ ସେଟାକେ ଜଣା ଏଖା ନି ପଡୁଥିବା ଟାଇମ୍ କାଣା ହଉଛେ, ଟାଇମ୍ ୱେଷ୍ଟ ହଉଛେ, କାଣା ହଉଛେ କି ଜଣା ନାଇଁ ପଡୁଥିବା। ଏତେ ଜିନିଷ୍ ମାନେ ହେ ଭିତରେ ଅଛେ, ଏତେ ବଢ଼ିଆ ବଢ଼ିଆ ଗ୍ରାଫିକ୍ସ ରେ ଇ ଗେମ୍ସ ମାନେ ବନା ହେଇଛେ, ତ ବହୁତ ଟାଇମ୍ ୱେଷ୍ଟ ହଉଥିବା, ହେଲେ ସେମାନେ ଜାଣି ହିଁ ନି ପାରୁଥିନ୍ ଟାଇମ୍ ୱେଷ୍ଟ ହଉଛେ ବୋଲିକରି। ଆର୍ ବହୁତଟେ ଲୋକ୍ ଏନ୍ତା ଥିସନ୍ ଯେନ୍ ମାନେ କି ଟାଇମ୍ ୱେଷ୍ଟ କରବାର୍ ଲାଗି ଖେଲସନ୍। ସେମାନଙ୍କର ଲାଇଫ୍ରେ କିଛି ପେନ୍ ଥିବା କି ସେମାନକେ କିଛି କଷ୍ଟ ହଉଥିବା, ଯାହାଥି ଲାଗି ବି ହେଇଥାଉ, କି ଫ୍ୟାମିଲି ମେମ୍ବର୍ସ ମାନେ ସେମାନଙ୍କ ଉପରେ କାଣା ପେଚେର୍ ପେଚେର୍ କରି କରି ସେମାନଙ୍କ ଉପରେ ପ୍ରେସର୍ ଡାଲୁଥିବେ, ତ ସେମାନେ ସେ ଦୁନିଆରୁ ଟିକେ ଶାନ୍ତି ପାଇବାର୍ ଲାଗି ଇ ଗେମ୍ସ ଖେଲସନ୍ ସେମାନେ। ବେଲେ ସେ ଜାଗାରେ କେତେ ଧ୍ୟାନ ଦଉଥିମି ବେଲେ, ଗେମ୍ସ ଖେଲମି ବେଲେ ଗେମ୍ସର ମାଇଣ୍ଡରେ ଥିମି ନା, ଗେମ୍ସ ଖେଲୁଥିମି ବେଲେ ଗେମ୍ ଉପରେ ମୋର୍ ଧ୍ୟାନ ଥିବା ନା। ସେନ୍ତା ବି ବହୁତ ଲୋକ୍ ଅଛନ୍ ଯେ ଦୁନିଆର କଷ୍ଟରୁ ଦୂରକେ ହେବାର୍ ଲାଗି ଅଧା ଲୋକ୍ ଯେନ୍ତା ମଦ ପିଇ ଦେସନ୍, ହେନ୍ତା କି ଅଧା ଲୋକ୍ ଗେମ୍ସ ଉପରେ ବି ଧ୍ୟାନ ଦେସନ୍ ହେନ୍ତା କରି। ତ 4 ନମ୍ବର, ଗେମ୍ସ ଖେଲବାର ସବୁଠୁ ବଡ଼ ଅସୁବିଧା ଇଟା ହେସି ଯେ ଆମର୍ ଟାଇମ୍ ୱେଷ୍ଟ ହେସି। ଆଉ ଆମେ ଜାଣି ବି ନାଇଁ ପାରୁଥିମୁ ଯେ ଆମର୍ ଟାଇମ୍ ୱେଷ୍ଟ ହଉଛେ ବୋଲିକରି। ଆମକେ ଲାଗୁଥିସି ଯେ ଆମକେ ଭଲ୍ ଲାଗୁଛେ ଜିନିଷଟା, ସେନ୍ତା। ଆଉ 5 ନମ୍ବର, ଇ ଗେମ୍ରେ ସବକନୁ ବଡ଼ କ୍ଷତି ଇଟା ହେସି ଯେ ଆମର୍ ପଇସା ବହୁତ ୱେଷ୍ଟ ହେସି। ଆଉ ଆପଣମାନେ ଶୁନିଥିବେ, ବହୁତଟେ ଛୋଟ୍ ଛୋଟ୍ ଛୁଆମାନେ ସୁସାଇଡ଼୍ କରୁଛନ୍। କାଁ ହେଲା ସୁସାଇଡ଼୍ କରୁଛନ୍? ସେ ଭିତରୁ ଗୁଟେ ବଡ଼ ପ୍ରୋବ୍ଲେମ୍ ଇଟା ଯେ ସେମାନେ ଗେମ୍ସରେ ସ୍କିନ୍ ଘିନିବାର୍ ଲାଗି, ରୟାଲ୍ ପାସ୍ ଘିନିବାର୍ ଲାଗି, ଗେମ୍ରେ ଜିନିଷ୍ ମାନେ କିଣିବାର୍ ଲାଗି, ବୋଇଲେ ଭାର୍ଚୁଆଲ୍ ଜିନିଷ୍ ମାନେ, ସେ ଜିନିଷ୍ ମାନକେ ତମେ ଛିଁ ନି ପାର, ଖାଲି ସେ ଗେମ୍ରେ ଖାଲି ସେ ଜିନିଷ୍ ମାନେ କିଣିକରି ଖେଲବ ସେ ଜିନିଷ୍ ମାନକେ। ସେ ଜିନିଷ୍ ମାନେ କିଣିବାର୍ ଲାଗି ସେମାନେ ନିଜର୍ ଅସଲି ପଇସାକେ ୱେଷ୍ଟ କରି ଦଉଛନ୍। ନିଜର୍ ମା'ର୍ ATM, ନିଜର୍ ବାପାର୍ ATM ଆନିକରି ସେଥିରୁ ପଇସା, ବୋଇଲେ ସେଥିରୁ ଟ୍ରାଞ୍ଜାକ୍ସନ୍ କରି ଦଉଛନ୍, ସେ ଗେମ୍ରେ ପଇସା ଟ୍ରାଞ୍ଜାକ୍ସନ୍ କରି ଦଉଛନ୍। ଆଉ ଯେତେବେଲେ ତାର୍ ମା ବାପା ମାନେ ଜାନୁଛନ୍ ଆଉ ସେମାନେ ଗାଏଲ୍ ଲାଗୁଛନ୍, ତ ସେଥିର୍ଲାଗି ସେମାନେ ସୁସାଇଡ଼୍ କରି ଦଉଛନ୍। ହେଲା, ତ ଯେତେ ବି ସୁସାଇଡ଼୍ ହଉଛେ ଆମର୍ ଇଣ୍ଡିଆରେ ମେନଲି, ତ ସେଟା ହିଁ ପଇସା ୱେଷ୍ଟ ହଉଛେ। ସେମାନେ ପଇସା ୱେଷ୍ଟ କରୁଛନ୍ ମା ବାପାର୍, ମା ବାପା ଜାନଲେ ଗାଏଲ୍ ଲାଗୁଛନ୍, ଆଉ ମା ବାପା ଗାଏଲ୍ ଲାଗଲେ ସେମାନେ ସୁସାଇଡ଼୍ କରି ଦଉଛନ୍। ଆଉ ସେଟା ବି ଟିକେ ଅଛେ ପଇସା ନାଇଁ କି 20 ଲାଖ୍ କି 40 ଲାଖ୍, ନ୍ୟୁଜ୍ରେ ଦେଖୁଥିବେ ବି କି 20 ଲାଖ୍ ୱେଷ୍ଟ କରି ଦଉଛେ କି 40 ଲାଖ୍ ୱେଷ୍ଟ କରି ଦଉଛେ। ଇ ଏନ୍ତା ସ୍କିନ୍ସ ମାନେ କିଣିବାର୍, ଗନ୍ସର ସ୍କିନ୍ ମାନେ କିଣିବାର୍ ଲାଗି, ରୟାଲ୍ ପାସେସ୍ କିଣିବାର୍ ଲାଗି ସବୁ ୱେଷ୍ଟ କରି ଦଉଛନ୍। ଆଉ ସେମାନେ ଜାଣି ହେକା ନି ପାରୁଛନ୍ ଯେ ସେ ମୁଇଁ ୱେଷ୍ଟ କରୁଛେଁ ବୋଲିକରି। ଯେତେବେଲେ ସେମାନେ ଜଣଙ୍କର ସାଙ୍ଗେ ଫାଇଟ୍ କରୁଥିବେ ଆରୁ ହାରିଯିବେ, ତ ସେମାନକେ ଏନ୍ତା ଲାଗ୍ବା ଯେ ମୁଇଁ ମୋର୍ ପଇସା ଖର୍ଚ୍ଚା କରି କରି ଟିକେ ଅପଗ୍ରେଡ୍ କରି ନି ପାରନି ମୋର୍ ଲେଭେଲ୍କେ, ସେଥିର୍ ଲାଗି ମୁଇଁ ହାରି ଯାଉଛେଁ। ତାପରେ ସେଥିର୍ ଲାଗି ଏକା ସେମାନେ ପଇସା ଦେଇକରି ସେ ଜିନିଷ୍ ମାନେ କିଣିବେ, ଯେନ୍ଥିରୁ କି ସେମାନେ ବଢ଼ିଆ ସେ ଫାଇଟ୍ କରିପାରବେ ସେ ଗେମ୍ ବିଷୟରେ। ଆଉ ଗେମ୍ସକେ ଏନ୍ତା ହିସାବେ ବନା ଏକା ହେଇଛେ ଯେ ଜଣେ ପଇସା ଦେବା ସେମାନକେ, ନହେଲେ ସେମାନକେ ଇନକମ୍ କେନୁ ହେବା? ଜଣେ ଆମେ ଯଦି ପଇସା ନାଇଁ ଦେମା ବେଲେ ସେମାନେ ପଇସା କେନୁ କମାବେ? ତ ଗେମ୍ସକେ ଏନ୍ତା ହିସାବେ ଡିଜାଇନ୍ କରାହେଇଛେ ଯେ ଆମକେ ଲାଗ୍ବା କି ଆମେ ଆଗକେ ଯିବାର୍ ଲାଗି, ଇ ଗେମ୍ସରେ ଆମକେ ଆଗକେ ବଢ଼ବାର୍ ଲାଗି ଆମକେ ପଇସା ଦେବାକେ ପଡ଼ବା ସେ ଗେମ୍ସକେ। ଆଉ ସେଥିର୍ ଲାଗି ଏକା ବହୁତଟେ ପଇସା ୱେଷ୍ଟ ହେଇଯାଉଛେ, ଆଉ ଯେନ୍ଥିରେ କି ମା ବାପା କହେଲେ ପିଲାମାନେ ସୁସାଇଡ଼୍ କରୁଛନ୍। ତ 5 ନମ୍ବର ପ୍ରୋବ୍ଲେମ୍ ଇଟା ହେସି ଯେ ଆମର ବହୁତ ପଇସା ୱେଷ୍ଟ ହଉଛେ ଗେମ୍ରେ। ଆଉ ଇ ଗେମ୍ସ ଖେଲବାର 6 ନମ୍ବର ପ୍ରୋବ୍ଲେମ୍ ଇଟା ହେସି ଯେ ଜଣେ ଆଗ୍ରେସିଭ୍ ହେଇଯାଏସି, ଜଣେ ରାଗି ଯାଏସି। ଆପଣମାନେ ଜାନିଥିବେ, ଆଜିକାଲି ଛୋଟ୍ ଛୁଆମାନେ ଯେନ୍ମାନେ କି ଗେମର୍ସ ଟାଇପ୍ର ଲୋକମାନେ ଥିସନ୍, ସେମାନେ ପାରେକେ ଟିକେ କାଣା କହିଦେବ ରାଗିଯିବେ, ପାରେକେ ଆଗ୍ରେସିଭ୍ ହେଇଯିବେ, ପାରେକେ ଗାଏଲ୍ ଲାଗିଦେବେ। ସେମାନେ ଏନ୍ତା କାଁଥି ଲାଗି ହଉଛନ୍? ଗେମ୍ସ ଖେଲବାରୁ ଏମାନେ ବେଶୀ ହେନ୍ତା ହଉଛନ୍। କାଁ ହେଲା ଯେ କି ଗେମ୍ସରେ ଏକା ସେମାନେ ମାତି ଯାଉଛନ୍, ମାତି ଯାଉଛନ୍, ଏନ୍ତା ହିସାବେ ଖେଲୁଛନ୍ ଯେ ତାର୍ ମା ବାପା ଟିକେ କହିଦେବା ବେଲେ ପାରେକେ ରିସ୍ମି, ପାରେକେ ସେଟା, ପାରେକେ ପିଟି ଦେବେ, ପାରେକେ ଭୁସି ଦେବେ ଚକୁ, ସେନ୍ତା ହିସାବେ ହଉଛନ୍। ତ ଜଣକେ 6 ନମ୍ବର ପ୍ରୋବ୍ଲେମ୍ ଇଟା ହେସି ଯେ ଜଣେ ଆଗ୍ରେସିଭ୍ ହେଇଯାଏସି ଗେମ୍ସ ଖେଲି ଖେଲି, ବହୁତ ରିସ୍ମି ହେଇଯାଏସି, ଛୋଟ୍ କଥାରେ ବି ରିସ୍ମି ହେଇଯାଏସି। 6 ନମ୍ବର ପ୍ରୋବ୍ଲେମ୍ ଇଟା ହେସି। ଆଉ ଏଇ ଗେମ୍ସ ଖେଲବାରୁ 7 ନମ୍ବର ପ୍ରୋବ୍ଲେମ୍ ଇଟା ହେସି ଯେ ରାତି ଝୁମରା ନାଇଁ ଲାଗେ। ବହୁତଟେ ଲୋକ୍ ରାତିରେ ମୁଭି ଦେଖବେ ବେଲେ ବାଇଚାନ୍ସ ସେମାନକେ ଟିକେ ଝୁମରା ଲାଗି ବି ଯିବା, ହେଲେ ଯେନ୍ମାନେ ଗେମ୍ସ ଖେଲସନ୍ ରାତିରେ, ଯେନ୍ ଗେମର୍ସ ମାନେ ଥିସନ୍ ସେମାନେ ରାତି ବି ଚାଲିସି ସେମାନଙ୍କର ଗେମ୍ସ। ଯେନ୍ମାନେ ଗେମ୍ସ ଖେଲସନ୍ ବେଶୀ, ସେମାନକେ ରାତି ବି ଝୁମରା ନାଇଁ ଲାଗେ। କାଁ ହେଲା ଯେ କି ଆମେ ଦିନ ବେଲା ଜାଣା କରୁସୁଁ, ରାତିରେ ବି ଆମକେ ସେ ପ୍ରକାର ସୋଚ୍ ଆଏସି, ସେ ପ୍ରକାର ବାଇଚାନ୍ସ ସପନ ବି ଆଏସି। ତ ଯେନ୍ ଗେମର୍ସ ମାନେ ଥିସନ୍, ସେମାନଙ୍କର ମାଇଣ୍ଡ ଏକା ଏତେ ଆକ୍ଟିଭ୍ ଥିସି ଯେ ରାତି ବେଲେ ବି ସେମାନକେ ଝୁମରା ଏକା ନାଇଁ ଲାଗୁଥାଏ। ବହୁତଟେ ଗେମର୍ସ ମାନେ ଥିସନ୍, ସେମାନେ କି ଟ୍ୟାବଲେଟ୍ ଖାଏସନ୍, ଝୁମରା ଲାଗବା ଟ୍ୟାବଲେଟ୍ ଖାଏସନ୍ ଶୁଇବାର୍ ଲାଗି। ତ ଜଣେ କି 7 ନମ୍ବର ପ୍ରୋବ୍ଲେମ୍ ଇଟା ହେସି ଯେ ସେଟାକେ ରାତି ଝୁମରା ହିଁ ଲାଗୁଥାଏ ଗେମ୍ସ ଖେଲି କରି। ତ ଏସବୁ ଥିଲା ସେ ସାତଟା ପ୍ରୋବ୍ଲେମ୍ ଯେନ୍ଟା କି ଗେମର୍ସ ମାନକେ ହେସି, ବୋଇଲେ ସେମାନଙ୍କର କ୍ଷତି ହେସି। ହେଲେ ମୁଇଁ ଯାହା ବି ଖୋଜିଲେ ସେ ଗେମ୍ସ ଖେଲିକି ଲାଭ୍ କାଣା ହେସି, ସେଟା ଆକ୍ଚୁଆଲି ନାଇଁ ମିଲଲା ମତେ। ବୋଇଲେ ଜଣେ ଗେମ୍ସ ଖେଲବା ତ ତାର୍ ଲାଭ୍ କାଣା ହଉଥିବା? ହଁ, ଇଟା ଯେ ସେ ଟାଇମ୍ ପାସ୍ ହଉଥିବା ତାର୍। ଯଦି ତାର୍ ଲାଇଫ୍ରେ କିଛି ଗୁଟେ ବହୁତ ବଡ଼ ପ୍ରୋବ୍ଲେମ୍ ଥିବା, କେନ୍ ବହୁତ ପେନ୍ ଥିବା ତାର୍ ଲାଇଫ୍ରେ, ବହୁତ କଷ୍ଟ ଥିବା ତାର୍ ଲାଇଫ୍ରେ, ତ ଯେତେବେଲେ ସେ ଗେମ୍ସ ଖେଲବା ବୋଇଲେ ତାର୍ ଲାଇଫ୍ର ସେ କଷ୍ଟରୁ, ସେ ପେନ୍ରୁ ଟିକେ ଦୂରେ ହେଇଯିବା। ଫିର୍ ବି ସେଟା ତାର୍ ଟାଇମ୍ ୱେଷ୍ଟ ହଉଛେ। ତ ସେଟା ଗୁଟେ ଲାଭ୍ କହି ନି ପାର୍ମା। ହଁ, ଯଦି ଯେନ୍ ଗେମର୍ସ ମାନେ ଅଛନ୍, ସେମାନେ ଏଥିରୁ ପଇସା କମଉଛନ୍, ତ କହିପାର୍ମା ସେଟା ଗୁଟେ ଲାଭ୍ ହଉଛେ, ଯେନ୍ଟା କି ଗେମ୍ସ ଖେଲିକରି ମିଲସି, ବାକି ସବୁ କ୍ଷତି ଏକା ହଉଛେ, ସାତ ସାତଟା ଯେନ୍ କହିନି। ତ ସେଟା ସବୁ କ୍ଷତି ଅଛେ। ନେକ୍ସଟ ଯେନ୍ଟା କହେମି, ସେଟା ଗୁଟେ ଲାଭ୍ ଏ। ଗେମ୍ସ ଖେଲିକରି, ଗେମ୍ସ ମାନେ ଖେଲିକରି ଲାଭ୍ ହେସି, ବହୁତ ଇନକମ୍ ହେସି। ଗେମ୍ସ ଖେଲି ଖେଲି ଗୁଟେ ଗେମର୍ସ ମାନେ ଅଛନ୍ ଯେ ଏକ ମାସରେ ଲାଖ୍ ମାଡ଼େ, 1-1 ଲାଖ୍, 10-10 ଲାଖ୍, 20-20 ଲାଖ୍, 1 କ୍ରୋଡ଼ ବି ସେମାନଙ୍କର ଲାଗି କମନ୍ ଜିନିଷ୍ ଏ ଗେମ୍ସ ଖେଲିକରି। ତ ସେଟା ଗୁଟେ ଲାଭ୍ ଅଛେ। ଯଦି ଯୋଡ଼େ ଗେମ୍ସ ଖେଲୁଛ ବୋଲେ ଏନ୍ତା ହିସାବେ ଖେଲ ଯେ ତମେ ସେଥିରେ ପଇସା କମାଅ, ନା କି ପଇସା ୱେଷ୍ଟ କର ଆରୁ ନିଜର ଲାଇଫ୍କେ ବରବାଦ କର ସେ ଗେମ୍ସ ଖେଲି ଖେଲି। ଯେତେ କେନ୍ତା ପଇସା କମେଇ ପାରବ ସେ ଜିନିଷ୍ ଦେଖ। ବହୁତ୍ ଗେମର୍ସ ଅଛନ୍ ଯେନ୍ ମାନେ ପଇସା କମଉଛନ୍, ବହୁତ ବଢ଼ିଆ ଇନକମ୍ କରୁଛନ୍ ସେମାନେ। ତ ଇତାର ଆଗକେ ଆମେ କଥା ହେମା ଯେ କେନ୍ତା କେନ୍ତା କରି କରି ସେ ଗେମର୍ସ ମାନେ ଅଛନ୍ ଯେନ୍ free fire, PUBG, BGMI ଗେମର୍ସ ମାନେ ଅଛନ୍, ସେମାନେ ପଇସା କେନ୍ତା କରି କମଉଛନ୍ ଇ ଗେମ୍ସ ମାନେ ଖେଲି ଖେଲି। ତ ଠିକ୍ ଅଛେ। ଯେତେବେଲେ କି free fire, PUBG, BGMI ଇ ଅନଲାଇନ୍ ଗେମ୍ସ ମାନେ ବହୁତ ବହୁତ ଲୋକର୍ ଲାଗି ଗୁଟେ ପ୍ରୋବ୍ଲେମ୍ ହଉଛେ, ତ ହେନ୍ତା ହି ବହୁତ ଲୋକ୍ ଅଛନ୍ ଯେନ୍ ମାନଙ୍କର ଲାଗି କି ଇ ଗେମ୍ସ ଗୁଟେ ବରଦାନ ଏ। କାଁ ହେଲା ଯେ କି ସେମାନଙ୍କର ଲାଗି ବରଦାନ ଏ, କାଁ ହେଲା ଯେ କି ସେମାନେ ଏତେ ଏତେ ପଇସା କମଉଛନ୍ ସେ ଗେମ୍ସ ଖେଲି ଖେଲି ଯେ ସେମାନେ କିଛି ଲାଇଫ୍ରେ ତାକର୍ ଯାଣା ବି କରିଥିତେ, ସେଥିରୁ ଏତେ ପଇସା କମେଇ ନି ପାରିଥିତେ। ଯେନ୍ତା କି ତମେ ମାନେ ଜାନିଥିବ, ଯେନ୍ତା କି ଫ୍ରି ଫାୟାର ପ୍ଲେୟର୍ସ ମାନେ ଅଛନ୍, ଫ୍ରି ଫାୟାର ପ୍ଲେୟର୍ସ ମାନେ, ଫ୍ରି ଫାୟାର ଗେମର୍ସ ମାନେ ଅଛନ୍, ଯେନ୍ତା କି ଜାନିଥିବ ଟୋଟାଲ ଗେମିଂ ବୋଲି ଗୁଟେ ୟୁଟ୍ୟୁବ୍ ଚ୍ୟାନେଲ୍ ଅଛି, ଯେନ୍ତା କି ଅଜୁ ଭାଇ ଚଲାସି। ତାପରେ ଏସ୍ ଗେମିଂ ବୋଲି ଗୁଟେ ୟୁଟ୍ୟୁବ୍ ଚ୍ୟାନେଲ୍ ଅଛି, ଯିଏ କି ଫ୍ରି ଫାୟାର ଉପରେ ଛାଡ଼ସି। ତାପରେ ଲୋକେଶ ଗେମିଂ ବୋଲି ଗୁଟେ ୟୁଟ୍ୟୁବ୍ ଚ୍ୟାନେଲ୍ ଅଛି, ଯିଏ କି ଫ୍ରି ଫାୟାର ଖେଲିକରି ବହୁତ ବଢ଼ିଆ ପଇସା କମାସି। ତାପରେ ବହୁତଟେ ପବଜି ପ୍ଲେୟାର ମାନେ ଅଛନ୍, ବୋଇଲେ BGMI player ମାନେ ଅଛନ୍, ଯେନ୍ତା କି ଶୁନିଥିବ କି ମୋର୍ଟାଲ ବୋଲି ଗୁଟେ ୟୁଟ୍ୟୁବ୍ ଚ୍ୟାନେଲ୍ ଅଛି, ସେ ବି ବହୁତ ବଢ଼ିଆ ଇନକମ୍ କରସି। ତାପରେ ଅଛେ ଆମର ଡାଇନାମୋ ଗେମିଂ ବୋଲି ଗୁଟେ ୟୁଟ୍ୟୁବ୍ ଚ୍ୟାନେଲ୍ ଅଛି, ଯିଏ କି ପବଜି ଖେଲସି, ବୋଇଲେ BGMI ଖେଲସି, ବହୁତ ବଢ଼ିଆ ଇନକମ୍ କରସି। ତାପରେ ଜାନିଥିବ କେରି ମିନାଟି, ଏ ବି BGMI ଖେଲସି, ପବଜି ଖେଲସି, ଆଉ ବହୁତ ବଢ଼ିଆ ଇନକମ୍ କରସି। ବୋଇଲେ ଖେଲୁଛ ବୋଇଲେ ତ ଇମାନଙ୍କର ବାଗିର୍ ଖେଲ, ଯେ ଇଥିରୁ ପଇସା କମାଅ, ନା କି ପଇସା ୱେଷ୍ଟ କର। ତ ଇମାନେ ଜାନମା, ଆମେ ଏବେ ଜାନମା ଯେ ଇମାନେ କାଣା କାଣା କରି କରି ଇମାନଙ୍କର ଇନକମ୍ ହଉଛେ, କାଣା କାଣା କରି କରି ଇମାନେ ପଇସା କମଉଛନ୍। ତ ପହଲା ରାସ୍ତା ହେଲା ଯେ ନିଜର ଗେମିଂକେ, ନିଜର ଯେତେବେଲେ ଗେମ୍ ଖେଲୁଥିବ ସେ ଭିଡ଼ିଓକେ ୟୁଟ୍ୟୁବ୍କେ ଅପଲୋଡ଼ କରବାଟା। ଯେତେ ବି ନା ଧରନି ମୁଇଁ, ଫ୍ରି ଫାୟାର ପ୍ଲେୟର କି ପବଜି ପ୍ଲେୟର କି ବୋଇଲେ BGMI player, ଯେତେ ବି ନା ଧରନି, ସବେ ୟୁଟ୍ୟୁବ୍ ଚ୍ୟାନେଲ୍ ଖୋଲିଛନ୍। ସବେ ୟୁଟ୍ୟୁବ୍ ଚ୍ୟାନେଲ୍ ଖୋଲିଛନ୍, ସେମାନଙ୍କର ୟୁଟ୍ୟୁବ୍ରେ ପୁରା 13 ମିଲିୟନ୍, 23 ମିଲିୟନ୍ ଇ ପ୍ରକାର ସବସ୍କ୍ରାଇବର୍ସ ମାନେ ଅଛନ୍, ଆଉ ସେମାନେ ସେଥିରୁ ଏକା ବହୁତ ପଇସା କମଉଛନ୍। ତ ପହଲା ରାସ୍ତା ହେଲା ଯେ ଯଦି ତମେ ଗୁଟେ ପଇସା କମାବାର୍ ଲାଗି ଚାହୁଁଛ ଗେମ୍ସ ଖେଲିକରି, ତ ନିଜର ଭିଡ଼ିଓକେ ୟୁଟ୍ୟୁବ୍ରେ ଅପଲୋଡ଼ କର। ନିଜର ଭିଡ଼ିଓକେ ୟୁଟ୍ୟୁବ୍ରେ ଅପଲୋଡ଼ କର, ନିଜେ ଖେଲିକରି ୟୁଟ୍ୟୁବ୍ରେ ଅପଲୋଡ଼ କର, ଆଉ ସେଥିରୁ ଯେନ୍ ଆଡ଼ଭର୍ଟାଇଜ୍ ଆଏବା, ସେଥିରୁ ପଇସା ମିଲବା। ଫିର୍ ବି ୟୁଟ୍ୟୁବ୍ରେ ଆର୍ ବି ଫେସିଲିଟି ଏନ୍ତା ଅଛେ, ଯେଥିରୁ କି ପଇସା ମିଲବା, ଯେନ୍ତା କି ଶୁନିଥିବ ସୁପର ଚାଟ୍ ବୋଲିକରି। ବୋଇଲେ ଗେମର୍ସ ମାନେ କାଣା କରସନ୍, ୟୁଟ୍ୟୁବ୍ରେ ଲାଇଭ୍ ଗେମ୍ ଖେଲସନ୍, ଲାଇଭ୍ ଗେମ୍ ଖେଲସନ୍, ଆଉ ଲାଇଭ୍ ତଲେ ୟୁଟ୍ୟୁବ୍ରେ ଯେମାନେ ଦେଖିଥିବ ବୋଇଲେ, ତଲେ ଚାଟ୍ କରବା ଅପସନ୍ ଥିସି, ଚାଟ୍ କରବା ଅପସନ୍ ଥିସି, ସେ ଜାଗାରେ ପଇସା ଦେବାର ବି ଅପସନ୍ ଥିସି। ସେଥିରେ ବି ବହୁତ ଲୋକ୍ ପଇସା କମାସନ୍। ବୋଇଲେ ତମେ ତ ଲାଇଭ୍ରେ ଗେମ୍ସ ଖେଲୁଥିବ, ହେଲେ ଯେନ୍ ମାନେ ତମର ଭିଡ଼ିଓକେ ଦେଖୁଥିବେ, ସେମାନେ ତମକୁ ପଇସା ଦେବେ। ବହୁତ ବଢ଼ିଆ ଗେମ୍ସ ଖେଲୁଛେ, ନେ 20 ନେ, ନେ 10,000 ନେ, ନେ 5,000 ନେ, ନେ 1,000 ନେ, ଏନ୍ତା ପ୍ରକାର ବହୁତ ଲୋକ୍ ପଇସା ଦେସନ୍। ଇଥିରୁ ବି ସେମାନେ ବହୁତ ବଢ଼ିଆ ପଇସା କମାସନ୍ ଗେମର୍ସ ମାନେ। ତାପରେ ତ ପଇସା ତ କମାବେ, ଯେତେବେଳେ ୟୁଟ୍ୟୁବ୍ ଆଡ଼୍ରୁ ପଇସା କମାବେ ଇମାନେ। ୟୁଟ୍ୟୁବ୍ରେ ନିଜର ଭିଡ଼ିଓ ଅପଲୋଡ଼ କରୁଛନ୍, ତ ସେ ଭିଡ଼ିଓକେ ଯିଏ ଦେଖବା ସେଥିରୁ ଆଡ଼ଭର୍ଟାଇଜ୍ ଆଏବା, ଆଉ ସେଥିରୁ ବି ଇମାନେ ପଇସା କମାବେ। ତ ଇମାନେ ସୁପର ଚାଟ୍ରୁ ପଇସା କମାସନ୍, ୟୁଟ୍ୟୁବ୍ର ଆଡ଼ଭର୍ଟାଇଜ୍ ଯେନ୍ ଆଏସି ୟୁଟ୍ୟୁବ୍ରେ ସେଥିରୁ ପଇସା କମାସନ୍। ତାପରେ ଇମାନେ ପଇସା କମାସନ୍ ମର୍ଚେଣ୍ଡାଇଜ୍ରୁ। ଯେନ୍ ମାନେ ବି ୟୁଟ୍ୟୁବ୍ ଭିଡ଼ିଓ ମାନେ ଦେଖୁଥିବେ, ତ ସେମାନେ ଦେଖିଥିବେ ତଲେ ପୁରା ଦେଇକରି କିଛି କିଛି ସାମାନ ଥିସି, ସେଟାକେ ମର୍ଚେଣ୍ଡାଇଜ୍ ବୋଲି କୁହାଯାଏସି। ୟୁଟ୍ୟୁବ୍ର ଭିଡ଼ିଓ ଥିସି, ତାର୍ ତଲେ କିଛି ସାମାନ ଥିସି। ସେମାନେ କହେସନ୍ କି ତଲେ ମୋର୍ ମର୍ଚେଣ୍ଡାଇଜ୍ ଅଛେ, ସେନେ ଟି ସାର୍ଟ କିଣି ନିଅ, ମଗ୍ କିଣି ନିଅ, ଇଟା କିଣି ନିଅ ବୋଲିକରି ସେମାନେ ଅପସନ୍ ଦେଇଥିସନ୍। ସେ ମର୍ଚେଣ୍ଡାଇଜ୍ରୁ ବି ସେମାନେ ବହୁତ ବଢ଼ିଆ ପଇସା କମାସନ୍। ଯଦି ଆମେ କିଣିମା, ସେମାନଙ୍କର ସେ ଟି ସାର୍ଟ ଯଦି କିଣିମା, ଯଦି ସେମାନେ ଦେଇଥିବେ ସେଟା କିଣିମା ବୋଇଲେ ସେଥିରୁ ସେମାନକେ ପଇସା ମିଲବା, ସେଥିରୁ ବି କମାସନ୍ ସେମାନେ। ତାପରେ ବହୁତଟେ ଲୋକ୍ ଡୋନେଟ୍ କରସନ୍ ଇମାନକେ, ବହୁତଟେ ଲୋକ୍ ଦାନ ଦେସନ୍ ଇମାନକେ। ସେ ପ୍ୟାଟ୍ରିଅନ୍ ବୋଲିକରି ଗୁଟେ ସିଷ୍ଟମ୍ ଅଛେ, ୱେବସାଇଟ୍ ଅଛେ, ସେ ଥ୍ରୁରୁ ମିଲସି। ଯେନ୍ ମାନେ ତମକେ ପଇସା ଦେବାର୍ ଲାଗି ଚାହେବେ, ତ ସେମାନେ ସେ ଥ୍ରୁରୁ ଦେଇପାରବେ। ତ କହେସନ୍ ଦେଖିଥିବେ, ଯଦି ମତେ ସପୋର୍ଟ କରବାର୍ ଲାଗି ଚାହବ ବୋଇଲେ ପ୍ୟାଟ୍ରିଅନ୍ରେ ଏତେ ଦେବ ସେତେ ଦେବ ବୋଲିକରି କହେସନ୍ ସେମାନେ। ତ ସେ ଥ୍ରୁରୁ ବି ମାନେ ବହୁତ ବଢ଼ିଆ ପଇସା ମିଲସି ଏମାନକେ। ତ ଗେମିଂରୁ ପଇସା କମାବାର ପହଲା ରାସ୍ତା ତ ଇଟା ଏ ଯେ ନିଜର ଗେମ୍ ପ୍ଲେକେ ୟୁଟ୍ୟୁବ୍ରେ ଷ୍ଟ୍ରିମ୍ କର, ନିଜର ଗେମ୍ ପ୍ଲେକେ ୟୁଟ୍ୟୁବ୍ରେ ଅପଲୋଡ଼ କର। ସେ ୟୁଟ୍ୟୁବ୍କେ ଯେତେବେଲେ ତମେ ଅପଲୋଡ଼ କରବ, ତ ୟୁଟ୍ୟୁବ୍ ଆଡ଼୍ରୁ ପଇସା ମିଲବା ତମକେ, ୟୁଟ୍ୟୁବ୍ରେ କିଏ କିଏ ଡୋନେଟ୍ କରବେ ବେଲେ ପଇସା ମିଲବା, ସୁପର ଚାଟ୍ରୁ ପଇସା ମିଲବା ତମକେ, ନିଜର ମର୍ଚେଣ୍ଡାଇଜ୍ରୁ ପଇସା ମିଲବା। ତ ପହଲା ରାସ୍ତା ଇଟା ଯେ ନିଜର ଗେମ୍ ପ୍ଲେକେ ୟୁଟ୍ୟୁବ୍ରେ ଅପଲୋଡ଼ କର, ୟୁଟ୍ୟୁବ୍ରେ ଲାଇଭ୍ ଗେମ୍ ଖେଲ ତମେ। ତାପରେ ସେକେଣ୍ଡ ରାସ୍ତା ହଉଛେ ଇ-ସ୍ପୋର୍ଟସ ଟୁର୍ଣ୍ଣାମେଣ୍ଟସ୍, ଯେନ୍ତା କି ଅଲଗା ଅଲଗା ଗେମ୍ର ଟୁର୍ଣ୍ଣାମେଣ୍ଟ ମାନେ ହେସି, କ୍ରିକେଟ୍ ଟୁର୍ଣ୍ଣାମେଣ୍ଟ, ଫୁଟବଲ୍ ଟୁର୍ଣ୍ଣାମେଣ୍ଟ, ହେନ୍ତା କି ଗେମ୍ସର ବି, ଅନଲାଇନ୍ ଗେମ୍ସ ମାନଙ୍କର ବି ଟୁର୍ଣ୍ଣାମେଣ୍ଟ ହେସି, BGMର ଟୁର୍ଣ୍ଣାମେଣ୍ଟ ହେସି, ଫ୍ରି ଫାୟାର ଟୁର୍ଣ୍ଣାମେଣ୍ଟ ହେସି। ତ ଯଦି ଯେ ବି ଗେମର୍ସ ଅଛନ୍, ଯଦି ସେମାନେ ଇନକମ୍ କରବାର୍ ଲାଗି ଚାହୁଁଛ ବୋଇଲେ ତ ଏଇ ଟୁର୍ଣ୍ଣାମେଣ୍ଟ ମାନକେ ଭାଗ ନିଅ, ଏଇ ଟୁର୍ଣ୍ଣାମେଣ୍ଟ ମାନକେ ଖେଲିଯ। ଆଉ ଟୁର୍ଣ୍ଣାମେଣ୍ଟ ମାନକେ ବହୁତ ବଢ଼ିଆ ପଇସା ମିଲସି। ଫାର୍ଷ୍ଟ ପ୍ରାଇଜ୍ ଥିସି କମ୍ ସେ କମ୍ 20 କରୋଡ଼ ଥିସି, ସେକେଣ୍ଡ ପ୍ରାଇଜ୍ 7 କରୋଡ଼ ଥିସି, ଏତେ ବଢ଼ିଆ ବଢ଼ିଆ ପ୍ରାଇଜ୍ ମିଲସି। ତ ତ ସେକେଣ୍ଡ ରାସ୍ତା ଇଟା ଯେ, ଯେନ୍ ମାନେ ବି ଯଦି ପଇସା କମାବାର୍ ଲାଗି ଚାହୁଁଛ ଇ ଗେମ୍ସ ଖେଲିକରି, ତ ଟୁର୍ଣ୍ଣାମେଣ୍ଟ ମାନକେ ପାର୍ଟିସିପେଟ୍ କର। ଯଦି ବହୁତ ବଢ଼ିଆ ଗେମ୍ସ ଖେଲୁଛ ବୋଲେ ସିଓର ଜିତବ ତମେ ସେ ଜାଗାରେ। ତ ଏ ଯେନ୍ ଅନଲାଇନ୍ ଗେମ୍ସ ମାନେ ଅଛନ୍, ପବଜି, ଫ୍ରି ଫାୟାର, BGMI, ତ ଇମାନେ ବି ମାସକେ ତ ନାଇଁ, ବର୍ଷେକେ ଥରେ ଥରେ ଇ-ସ୍ପୋର୍ଟସ୍ ଟୁର୍ଣ୍ଣାମେଣ୍ଟ ମାନେ ରଖସନ୍। ଇମାନଙ୍କର ଗେମ୍ସର ଟୁର୍ଣ୍ଣାମେଣ୍ଟସ୍ ମାନେ ରଖସନ୍। ସେ ଜାଗାରେ ପ୍ଲେୟର୍ସ ମାନେ ଯାଏସନ୍, ଖେଲବାର୍ ଲାଗି ଯାଏସନ୍। ଆଉ ଯିଏ ବି ସେ ଜାଗାରେ ଜିତିଲା, ସେମାନେ ବହୁତ ବଢ଼ିଆ ପ୍ରାଇଜ୍ ଦେସନ୍, ସେମାନେ ବହୁତ ବଢ଼ିଆ ପଇସା ଦେସନ୍। ଆମର ଇଣ୍ଡିଆରେ ବି କେତେଟା ଗେମର୍ସ ଯାଇଛନ୍, ଯେନ୍ ମାନେ କି ଜିତି କରି ବହୁତ ବଢ଼ିଆ ପଇସା କମେଇଛନ୍ ସେ ଜାଗାରୁ। ତ ଇଟା ଥିଲା ଖାଲି ଦୁଇଟା ରାସ୍ତା ୟୁଟ୍ୟୁବ୍ରୁ ପଇସା କମାବାରଟା। ତ ପହଲା ତ ବେଷ୍ଟ ରାସ୍ତା ହଉଛି ୟୁଟ୍ୟୁବ୍କେ ନିଜର ଭିଡ଼ିଓ ଅପଲୋଡ଼ କରବାରଟା, ୟୁଟ୍ୟୁବ୍ରେ ଲାଇଭ୍ ଷ୍ଟ୍ରିମିଂ କରବାରଟା, ସେ ଜାଗାରେ ବହୁତ ବଢ଼ିଆ ପଇସା ମିଲବା। ଆଉ ସେକେଣ୍ଡ ରାସ୍ତା ହଉଛି ଇ ଟୁର୍ଣ୍ଣାମେଣ୍ଟସ୍ ମାନେ, ଇ-ସ୍ପୋର୍ଟସ୍ ଟୁର୍ଣ୍ଣାମେଣ୍ଟସ୍ ମାନେ, ଇ ପବଜି, ଫ୍ରି ଫାୟାର, ଇ ଗେମ୍ସ ମାନେ ଯେତେବେଲେ ତାଙ୍କର ଟୁର୍ଣ୍ଣାମେଣ୍ଟସ୍ କରବେ, ସେ ଜାଗାରେ ପାର୍ଟିସିପେଟ୍ କର, ସେ ଟୁର୍ଣ୍ଣାମେଣ୍ଟରୁ ଜିତ, ଆଉ ସେଥିରୁ ପଇସା କମାଅ। ତ ଇଟା ଥିଲା ଦୁଇଟା ରାସ୍ତା, ଯେନ୍ ଜାଗାରୁ କି ଗେମର୍ସ ମାନେ, ଆଉ ଇଣ୍ଡିଆର ଗେମର୍ସ ମାନେ ବି ଏଥିରୁ ପଇସା କମାସନ୍। ତ ଠିକ୍ ଅଛେ, ଆଜିର ଭିଡ଼ିଓରେ ଏତେ ଥାଉ, ଫେର୍ ଆମେ ଦେଖାମା ଆଉ ଗୁଟେ ନୂଆ ଭିଡ଼ିଓରେ।